ତ ନିଜେ ଜଙ୍ଗଲକେ ଡରି ମରୁଛେ, ତ ନିଜେ କାଣା ହୋ ପ୍ରୋଭାଇଡ଼ କରବେ ଜଙ୍ଗଲକେ? ଜଙ୍ଗଲକେ ହେନ୍ତା ଡରୁଛନ୍ ବେଲେ ଜଙ୍ଗଲ ଡିପାର୍ଟମେଣ୍ଟ କରି କାଣା ଫାଇଦା? ଏଟା ସରକାରକୁ ପାଗଲ ବନାବା ଲାଗି ୱାଚର ଫରେଷ୍ଟର ଅଛେ। ଏକ ନମ୍ବର ଅଛି, ଯେନ୍ଟା କି ଆମେ ବର୍ଡର ପାଖେ ଅଛୁ ନା, ସେ ପାଖକେ duty, night duty, day duty ବି କରୁଛନ୍। ଆର୍ ଯେନ୍ ମାନେ ଯଦି କଡି ଯଦି ଭାଙ୍ଗୁଛ ତାକର୍ ଏରିଆରେ ବେଲେ ସେମାନେ। ଦେଖ ଗାଇସ୍, ଆମର୍ ଗାଁର ଇଟା ଜଙ୍ଗଲ ପୁରା କେନ୍ତା କଡି ଖାଲି ଫୁଟିଛେ ଯେ ଦେଖ। ବେଲେ ଇଟା ଆମର୍ ଗୁଟେ କଡି ବି ସେତି ବଢ଼ବାକେ ନି ଦେବାର୍, ପୁରା ଭଙ୍ଗି ନି ଯାଉଛେ। ଜାନସ ତ ଜଙ୍ଗଲ ତମକେ ଦେଖାନି ଖାଲି ଗୁଟେ କଡି ନା ବୋଲିକରି ଜଙ୍ଗଲ। ସୋ ହେଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ, କେନ୍ତା ଅଛ ସମସ୍ତେ? ଆର୍ welcome back to my new vlog, guys. ଆରୁ ସମସ୍ତେ ଭଲ୍ ଥିବ ବୋଲି ଆଶା ଆର୍ ବିଶ୍ୱାସ। ଏଣ୍ଡ ଆଉ ଆଜିକା ଥିଲା ସକାଳ ସକାଳ ଯେନ୍ଟା କି ଆମର୍ ମୁଙ୍ଗ୍ ତୋଲି ଯିବାଟା। ଆର୍ ଫାଇନାଲି ଆମେ ମୁଙ୍ଗ୍ ଆଟେ ଅଛୁଁ। ଚାଲ ଆପଣମାନକେ ଦେଖଉଛେଁ, ଝୁନଗା ଆରୁ ମୁଙ୍ଗ୍ ଅଛେ। ମୁଙ୍ଗ୍ ଆରୁ ଝୁନଗା କେତେ ଖେପା ଯେ ମୁଇଁ ତୋଲୁଛେଁ। ଆର୍ ଚାଲ ଆପଣମାନକେ ଦେଖଉଛେଁ। ବାପା ଆଉ ଛୋଟିଆ ବାବୁ ଫେର୍ ତୋଲୁଛେ ତାଲ୍ ଗାଇସ୍, ନାଇଁ ସରବାର୍ ତାଲ୍। ସୋ ଗାଇସ୍, ଫାଇନାଲି ବି ଆମର୍ ଝୁନଗାଟା ତୋଲି ସାରନୁ ନା, ତୋଲି ତୁଲା ସାରଲା କରି ମୁଇଁ ତ ଘର୍ ଯାଏସି ନା ବୋଲଛେ। କାଁ କାଁ ଯେନି ବେଲେ ବରସ୍ ଟିକେ କରବାର୍ ଅଛେ, ବରସ୍ ତ ମୁଇଁ ନାଇଁ କରବାର୍ ତାଲ୍ ସକାଳ ସକାଳ ପଲେଇ ଆସ୍ନି। ଆଉ ଚାଲ ଆପଣମାନକେ ଆମର୍ ଘର୍ ବେଶୀ ଗୁରା ନକରି ଦେଖଉଛେ। କାଁ କାଁ ଯେନି ବେଲେ ମୋର୍ ଡ୍ୟୁଟି ଆଜିକା ପଡ଼ବା ନା ଯେନ୍ତା କରି। କାଁ କାଁ ଯେନି ବଡ଼ ଡ୍ୟୁଟି ହେ। ଚାଲ ମୁଇଁ ଆଜିକା ଆମର୍ ଘର୍ ନକରି ଡ୍ୟୁଟି ମାନେ ସବୁ ଦେଖାବି। ସୋ ଗାଇସ୍, ମୁଇଁ ଇଟା ଝୁନଗା ବି ବେଶୀ ନାଇଁ। ହେ ଗାଇସ୍, ଇଟା ହିଁ ଆମର୍ ଗାଁର ଜଙ୍ଗଲ ହେ, ଦେଖି ପାରୁଥିବେ। ଇଟାକେ ଛୋଟିଆ ଦିଶୁଛେ ୟାର୍, ହେଲେ ବହୁତ ବଡ଼ ଅଛେ। ଆରୁ ଯେନ୍ଟା କି ବାଞ୍ଜି ବୁଟା ବହୁତ ଅଛେ, ଆର୍ ଗଛ୍ ଖୁଟ୍ ବି ବହୁତ ଅଛେ। ଆକ୍ଚୁଆଲି କିନି ବାଞ୍ଜି ବୁଟାକେ ବେଶୀ ବେଲେ କାଟି କରି ନେଇ ଯାଉଛନ୍, ଆର୍ କଡି ମାନେ ବି ଭଙ୍ଗି ନେଇ ଯାଉଛନ୍। ଆରେ ଚାଲ ଆପଣମାନକେ ଦେଖଉଛେଁ। ସୋ ଗାଇସ୍, ଇଟା ହେ ଆମର୍ ବନ୍ଧ, ଦେଖି ପାରୁଥିବେ କେନ୍ତା ପେନ୍ ଅଛେ, ଖାଲି ବର୍ଷା ମାସେ ପେନ୍ ଥିସି ୟାର୍, ଖରା ମାସେ ଅଁଟି ଯାଏସି। ଆଉ ଇଟା ହିଁ ଆମର୍ ଚହଲା ହେ, ଯେନ୍ଟା କି ଆମେ ଗାଧେଇ ଆଏସୁଁ ଏତିକି। ଗାଇସ୍ ଦେଖ, ଇଟା ଆମର୍ ଧାନ୍ ପୁରା ବାହାରଲାନ, ଆଁଟ୍ ଧାନ୍ ହେ କିନି ହୋ, ହେଟା ଲାଗି ଜଲ୍ଦି ଟିକେ ବାହାରୁଛେ। କାଁ କାଁ ଯେନି ବେଲେ ନୂଆଖି ଲାଗି ନାଇଁ ହେଇପାରିବାର୍ ଲାଗୁଛେ, ଏବେ ବାହାରୁଛେ କିନି ହୋ, ହେଟା ଲାଗି ନୂଆଖି ଲାଗି ଘିନବାର୍ ନି ପଡ଼ିଥିତାନ ଧାନ୍। ବୋଲେ ଚେହେରା ଖୁଟି ପକେଇଥିସୁ ଯେ ନି କହନା, କୁଟକୁଟା ନାଇଁ। ଦେଖ ଗାଇସ୍, ଆମର୍ ଗାଁର ଇଟା ଜଙ୍ଗଲ ପୁରା କେନ୍ତା କଡି ଖାଲି ଫୁଟିଛେ ଯେ ଦେଖ। ବେଲେ ଇଟା ଆମର୍ ଖେତ୍ ତରା ତରା ହେ ବୋଲି କରି ଆମେ ମନା କରସୁଁ ବୋଲି କଡିଟା ବି ଅଛେ ହୋ, ହେଲେ ଇଟା କେ ବି ଭାଙ୍ଗି କରି ନି ଯାତେ ନା। ସୋ ଗାଇସ୍, ଆମର୍ ଗାଁର ଜଙ୍ଗଲକେ ଯଦି ୱାଚର ଫରେଷ୍ଟର ମାନେ ଯଦି ପ୍ରୋଭାଇଡ଼ କରତେ ବେଲେ ପୁରା କଡିଟା ପୁରା ବଚି ଯାତା। ଆର୍ ବହୁତ ବେଲେ ବହୁସ୍ ମନକେ କାଟି କରି ନେଇ ଯାଉଛନ୍ କୁମନା ବାଲେ, ସେଟା ବି ରହି ଯାତା। ଆର୍ ଗଛ୍ ଖୁଟ୍ ମନକେ ବି କାଟି ଦଉଛତ୍ ହୋ, ଜାନସ ତ, କେନ୍ ବି ମନା କରବାର୍ ଲୋକ୍ ହିଁ ନାଇଁ ନା। ଆରୁ ଆମର୍ ଇ ଜାଗା ମାନେ ଯେନ୍ଟା ଅଛେ, ସେଟା ହିଁ ଆମେ ମନା କରୁଛୁଁ, ଯେଟା କଡି ଗୁଟେ ଗୁଟେ ବାଞ୍ଜି ବୁଟା ଗୁଟେ ଅଛେ। ହେଲେ କଡି ଯେନ୍ତା ଫୁଟସି ଯେ କାଣା ଭାଇ, ପୁରା ବହୁତ କଡି ଫୁଟସି ଆରୁ ବହୁତ ପୁରା କାଟି ନେଇ ଯାଏସନ୍। ଏତ୍କେ କହନି ସାନ ଡୁକଲା ଆର୍ ବଡ଼ ଡୁକଲା ୱାଚର ଫରେଷ୍ଟର ମାନେ ଅଛନ୍ କହେସନ୍। ସେମାନେ କ୍ୟାମ୍ପ ବି ଅଛେ ବୋଲସନ୍। ସେ କ୍ୟାମ୍ପରେ ଖେଇ ଖେଇ ଅଛତ୍ କି ପୋରି ପୋରି ଅଛତ୍ ଯେ ଆମେ ତ ନାଇଁ ଜାନବାର୍ ତା। ସୋ ହେମାନକେ ଏତ୍କେ ଖାଲି କହୁଛୁଁ, ସେ ଆମର୍ ଜଙ୍ଗଲକେ ମାନକେ ସେମାନେ ବି ଗୁଟେ ଡ୍ୟୁଟି କରନ୍। ଆର୍ ସେମାନକେ ଗୁଟେ ଜଙ୍ଗଲର୍ ଡିପାର୍ଟମେଣ୍ଟ ବୋଲିକରି ରଖା ହେଇଛେ, ଜଙ୍ଗଲକେ ଗୁଟେ ସୁରକ୍ଷା ରଖବା ଲାଗି। ସେମାନେ ଯଦି ସୁରକ୍ଷା ନି ରଖି ପାରୁଛନ୍ ବେଲେ ସେମାନେ ନିଜେ କାଣା ରହୁଛନ୍ ଯେ ମୁଇଁ କୁମନା ବାଲେ ଜାନିଛ କି ଭାଇ, କୁମନା ବାଲେ ୱାଚର ଫରେଷ୍ଟର ଏକ ନମ୍ବର ଅଛେ, ଯେନ୍ଟା କି ଆମେ ବର୍ଡର ପାଖେ ଅଛୁ ନା, ସେ ପାଖକେ duty, night duty, day duty ବି କରୁଛନ୍। ଆର୍ ଯେନ୍ ମାନେ ଯଦି କଡି ଯଦି ଭାଙ୍ଗୁଛନ୍ ତାକର୍ ଏରିଆରେ ବେଲେ କିନି ସେମାନକେ ବି ଧରୁଛନ୍, ଆର୍ କଡି ବିକି ନେଲେ ବି ଧରୁଛନ୍, ଜାନିଛ ତ? ଇ ଆମର୍ ବଡ଼ ଡୁକଲା, ସାନ ଡୁକଲାର ୱାଚର ମାନେ ଘରେ ବସିକରି କାଣା କରୁଛନ୍ ଯେ ଆମେ ଫେର୍ ନାଇଁ ଜାନବାର୍। ଦେଖ ଗାଇସ୍, ଦେଖ ଇଟା ପୁରା ଗୁଟେ କଡି ହେଲେ ଅଛେ କେଁ ଜଙ୍ଗଲ ଭିତରର ବୁଟା ଇଟା ଦେଖ। ଆର୍ ଗୁଟେ ଦେଖୁଛେଁ, ଚାଲ। ଦେଖ, ହେଟା ବି ଗୁଟେ କଡି ନାଇନା। ଆର୍ ଇତି ବି ଦେଖ, ପୁରା ଗୁଟେ କଡି ନାଇନା, ଜାନସ ତ? ସୋ ଗାଇସ୍, ଆମର୍ ଗାଁକେ ଏସେ କଡି ଭଙ୍ଗେ, ଏକ୍ଚୁଆଲି ସାନ ଡୁକଲା ବାଲେ ବେଶୀ କଡି ନେସତ୍, ଆର୍ ହଣୁଆ ଜାନସ ତ, ପକିଟ ପକିଟ ନେସତ୍। ସେମାନେ ତ ଡୁଙ୍ଗାମରା ଜଙ୍ଗଲ ଭିତର ଗହଲି ଗାଁ, ଏ ମା ଗୋ, ଆମେ ନାଇଁ ଯାଇପାରୁଁ, ଡୁଙ୍ଗାମରାକେ ଜଙ୍ଗଲ ଭିତର ଗୁଣ ହାତ ଦରଦ ଦେସି ବୋଲସତ୍। ସେମାନେ ହେନ୍ତା ଇଗ୍ନୋର ମାରସତ୍ ଆର୍ କେଁ କାଜେ କଡି ଭଙ୍ଗେ ଆସତ୍ ଭାଇ, ଆମେ ଫେର୍ ନାଇଁ ଜାନୁ। ସୋ ହେମାନକେ ଏତ୍କେ କହିବି, କଡି ଭଙ୍ଗେ ନାଇଁ ଆସତ୍ ଆମର୍ ଫାଲକେ, ଏନ୍ତା ଇଗ୍ନୋର ମାରସନ୍। ଆର୍ କେଁ କାଜେ ନି ବେଲେ ଗୁଟେ ପିଲାକେ ଯେନ୍ ବି ଗଲେ ସେ ଜଙ୍ଗଲ ଭିତର କଥା ହିଁ, ଗହଲି ଗାଁ, ସହରିଆ, ଇଟା ଜଙ୍ଗଲିଆ, ଏନ୍ତା କଥା ମାନେ ହିଁ କହେସନ୍। ଆର୍ ମୁଇଁ ଏକା ଶୁନିସେଁ କଥା ମାନେ, ମୁଇଁ ବସିଥିସି ଆର୍ ଶୁନୁଥିସି ଆର୍। ଆକ୍ଚୁଆଲି ସବୁ ଗାଁର ଲୋକ୍ ଏନ୍ତା ହିଁ ଆମର୍ ଗାଁକେ କହେସତ୍ ୟାର୍, ଜଙ୍ଗଲି ଗାଁ ଆର୍ ଗହଲି ଗାଁ ଆର୍ ବଡୁକଲା। ସାଣ୍ଡୁକଲା ଲୋକ୍ ଖୁବ୍ କହେସତ୍ କିନି, ଆର୍ ସାଣ୍ଡୁକଲା ଲୋକ୍ ଖୁବ୍ କଡି, କଡି ପକେଟ୍ ପକେଟ୍ ଭଙ୍ଗେଇ ନେସତ୍। ଆପଣମାନକେ ସିଓର ପ୍ରୁଫ୍ ଦେଖେଇଦେବି ଜାନସତ୍, ବାଟେ ହିଁ ନଉଥିସତ୍ ଆର୍ ଆମେ ହିଁ ଦେଖିଛୁଁ। ଆରୁ ହଣୁଆ କାଁ କହେବ ଭାଇ, ତାକର୍ ଲେର୍‌କେ ଯିବ ପକେଟ୍ ପକେଟ୍ ଗଦେଇଥିସତ୍। ମୁଇଁ ଆପଣମାନକେ ସିଓର ଦେଖାମି। ତାକର୍ ସାଇଡ୍ ବାଞ୍ଜି ବୁଟା ନି ନା, ଜାନସତ୍, ତାକର୍ ଗାଁର୍ ଜଙ୍ଗଲି। ହେନା ୱାଚର୍ ଫରେଷ୍ଟର ମାନେ ଅଛତ୍ ବି ଟିକେ ମନା ବି ନି କରି ପାରବାର୍। ସେମାନେ କାଁ କରି ଅଛେ ଯେ ମୁଇଁ ଭାବି ନି ପାରେ। ସୋ ହେମାନକେ ମନା ଏଖା ନି କରି ପାରବା। ଆରୁ ଯେନ୍ତା ଭଙ୍ଗେଇ ନେସ ଯେ କାଣା କହେବି ତା। ଆରୁ ଏକେ ଗୁଟେ କହେବି ଯେ ଯେନ୍ ମାନେ କଡି ଭଙ୍ଗେଇ ଆସ ସେମାନକେ ହିଁ କହୁଛେଁ, ଅଲଗା ଲୋକକେ ନେଇ କହେବାର୍ ଭାଇ, ସାଣ୍ଡୁକଲା ବାଲେକେ ବି। ଆରୁ ଖୁବ୍ ଇଗ୍ନୋର କାଁ କାଜେ ମାରସ ଜଙ୍ଗଲ ଭିତର ଗହଲି ଗାଁ? ଆରେ ଗାଁ ଗୁଟେକେ ବାଖନବାଟା ନୁହେଁ ସେ ହେଲା। ଆମେ ଯେନ୍ତା ଗାଁତି ଅଛୁଁ, ଆମର୍ ପରିସ୍ଥିତି ଯଉଛେ, ଆମେ ଚଲୁଛୁଁ, ସେମାନେ ତ ଚଲେଇ ନେଇ ଆସବାର୍ ନା। କାଁ କାଜେ ଜଙ୍ଗଲ ଭିତର ଗହଲି ଗାଁ, ଇନ୍ତି ଗାଁ ବସତ୍ ଭାଇ? ଆମର୍ ଗାଁ ଖୁବ୍ ବେଲେ ଜଙ୍ଗଲ ଭିତରେ ଅଛେ। ଆକ୍ଚୁଆଲି ଆମର୍ ଗାଁ ଜଙ୍ଗଲ ଭିତରେ ଅଛେ, ଲାଇଟ୍ ନିନା, ରୋଡ୍ ନିନା, ପେନ୍ ନିନା, ସବୁ ଅସୁବିଧା ଅଛେ। ସୋ ସେମାନେ କରିଦେବେ କାଁ କହେଲେ, ସେମାନେ ନି କହେବାର୍ କଥା ଗହଲି ଗାଁ, ଜଙ୍ଗଲ ଗାଁ, ଏମିତି ସହରିଆ। ଆରେ ଡୁଙ୍ଗାମରା ଗହଲିଆ ମାନେ ଆସଲେ ନା ରେ, କେନ୍ କେନ୍ ମାନେ ଏନ୍ତା ବି ବୋଲସନ୍ ଜାନସ ତ। ମୁଇଁ ଶୁନିଛେଁ, ବସିକରି ଶୁନିଛେଁ ଯେ ଶୁନିଛେଁ, ଜାନସ ତ, ଗହଲି ଗାଁ ପିଲା ଆସଲା ରେ ଏନ୍ତା ଖୁବ୍ ଖୁବ୍ ଗାଁତି ଏନ୍ତା ଶୁନିଛେଁ, ବସିଥିସି ଆର୍ ବି କହୁଥିସନ୍। ସେମାନେ କହୁଥାନ୍, ଆମେ ଶୁନୁଥିସୁଁ ବୋଲସନ୍, ଆମେ ଚୁପଚାପ୍ ହିଁ ଶୁନୁଥିସି। ଆରୁ କାଁ କାଜେ ବେଲେ ଇ କଡି ଭଙ୍ଗେଇ ନେଇଯାଉଛ ଯେ ମୋକେ ଟେନସନ୍ ଲାଗୁଛେ, କାଁ କାଜେ ଆମର୍ ଜଙ୍ଗଲ। ଆରେ ସେ କଡି ବୁଟାକେ ବି ସେ ଦୁଇଟା କଡି ହେଲେ ବଢ଼ବାକେ ଦଉତି, ଆର୍ ଗୋଟେ କଡି ବି ସେତି ବଢ଼ବାକେ ନି ଦେବାର୍, ପୁରା ଭଙ୍ଗେଇ ନେଇଯାଉଛେ ଜାନସ ତ ଜଙ୍ଗଲ। ତମକେ ଦେଖାନି କାଜେ ଗୋଟେ କଡି ନା ବୋଲିକରି ଜଙ୍ଗଲ। ସୋ ହେମାନକେ କେନ୍ତା କଲେ ହେବା ଯେ ମୁଇଁ ଭାବି ନି ପାରବା। ତାର୍ ୱାଚର୍ ଫରେଷ୍ଟର ମାନକେ ତ, ୱାଚର୍ ଫରେଷ୍ଟର ମାନେ ତ ନାଇଁ ପାରବା। ସେମାନେ ତ ନିଜେ ଜଙ୍ଗଲକେ ଡରି ମରୁଛେ, ତାର୍ ନିଜେ କାଣା ହୋ ପ୍ରୋଭାଇଡ଼ କରବେ ଜଙ୍ଗଲକେ? ଜଙ୍ଗଲକେ ହେନ୍ତା ଡରୁଛେ ବେଲେ ଜଙ୍ଗଲ ଡିପାର୍ଟମେଣ୍ଟ ହେଇକରି କାଣା ହେଟା? କାଁ ଫାଇଦା? ଇଟା ସରକାରକେ ପାଗଲ ବନାବା ଲାଗି ୱାଚର୍ ଫରେଷ୍ଟର ଅଛନ୍। ସେମାନକେ ଭାଇ ଜଙ୍ଗଲ ଜଙ୍ଗଲ ବୁଲବ, ଜଙ୍ଗଲକେ ସୁରକ୍ଷା ରଖବ, ଜଙ୍ଗଲ ଯେନ୍ଟା କି ଗଛ ଖୁଟ, ଯେନ୍ଟା କି ବୃକ୍ଷଲତା ସବୁକେ ସେମାନେ କାଟି ନେଇଯାଉଛେ ଯେ ସେମାନକେ ଟିକେ, ସେମାନେ ଟିକେ ଦେଖାରେଖା କରବା ଲାଗି ସେମାନକେ ସରକାର ସେମାନକେ ଗୁଟେ ଡିପାର୍ଟମେଣ୍ଟ ରଖାହେଇଛେ ଆରୁ ୱାଚର୍ ଫରେଷ୍ଟର ବନାହେଇଛେ। ସେମାନେ ଯଦି ହେନ୍ତାଟା ନାଇଁ କରିପାରୁଛନ୍, ହେଟା କାଏଁ ଫାଇଦା ହୋ? ସୋ ହେମାନକେ ଏଖା ମୁଇଁ ହେନ୍ତା କହୁଥିବି, ଆମର୍ ଗାଁର ଜଙ୍ଗଲକେ ଯେତେବେଲେ ଆସବେ ଆରୁ ଭଲସେ ଟିକେ ଦେଖବେ ବେଲେ ମୁଇଁ ସେଟା ହିଁ ଛାଡ଼ବି। ଏନ୍ତା ହିଁ ସେମାନର୍ ଲାଗି ଗୁଟେ ଭିଡ଼ିଓ ଡେଲି ଛାଡ଼ୁଥିବି, ଜାନସ ତ। ଏତ୍କେ କହେବି, ଆରୁ ଯେନ୍ ମାନେ ଯଦି ଖରାପ ଭାବୁଛେ ବେଲେ ଖରାପ।